ସ୍ୱାଗତ କରୁଛେ ଏଇ ଭିଡ଼ିଓରେ। ତ ଦର୍ଶକ ବନ୍ଧୁ, ଯେନ୍ କି ନବରଙ୍ଗପୁର ଡିଷ୍ଟ୍ରିକ୍ଟ ଆମର ଯେତ୍କି ବି କ୍ରିଏଟର ଭାଇମାନେ ଅଛେ, ସବୁ ଲୋକ ତ ଆସି ନାଇଁ ରହେଲେ, କିନ୍ତୁ କିଛି ଲୋକ ଇ ଜାଗାନେ ଆସିକରି ଉପସ୍ଥିତ ହେଇରଲେ। ବହୁତ ସୁନ୍ଦର ଭାବନେ ଆଜି ଗୋଟେ ମିଟଅପ୍ ରଖା ହେଇଥିଲା ଆର୍ ରଖିରିଲୁ। ଆଶା ଆମର ନାଇଁ ରହେଲା ଯେ ଏତ୍କି ଲୋକ ଆସିକରି ଆଜି ଇ ମିଟଅପ୍ ତାନେ ଯୋଗ ଦେବାଇ ବୋଲିକରି, କିନ୍ତୁ 60ରୁ 65 ଜଣ ଆମର କ୍ରିଏଟର ଭାଇମାନେ ଆସିକରି ଯୋଗ ଦେଲାଇ। ଆର୍ ବହୁତ ସୁନ୍ଦର ଭାବନେ ଆଜିର ବୈଠକ ହେଲା, ବହୁତ ଖୁସି ଲାଗଲା। ଯେନ୍ଥିରେ କି ଆଜିର ଯେନ୍ ବୈଠକ ହେଇଲା କି ଆଗାମୀ ପିରିୟଡ଼ନେ କେନ୍ତା କରି ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟ କି ଆମର ଅବିଭକ୍ତ କୋରାପୁଟ ଡିଷ୍ଟ୍ରିକ୍ଟକେ କେନ୍ତା କରି ଆମେ ପ୍ରମୋଟ କରବୁ, କେନ୍ତା କରି ଆମର ଭାଷା, ଆମର ଜାତି, ଆମର କଲଚରକେ ଆମେ କେନ୍ତା କରି ପ୍ରମୋଟ କରବୁ, କେନ୍ତା କରି ଆମର ଯେତ୍କି ବି କ୍ରିଏଟରମାନେ ଏକତ୍ରିତ ହେବୁ, ଆମର ସମସ୍ତଙ୍କର ଭାଇଚାରା କେନ୍ତା କରି ରହେସି, ସେ ହିସାବନେ ଆଜି ବହୁତ ସୁନ୍ଦର ଭାବନେ ଗୋଟେ ବୈଠକ ହେଇଥିଲା, ଭଲ ଲାଗଲା। ଆଉ ଆଶା କରବୁ ଯଦି ଭାଇମାନେ ଯଦି ନୂଆ ଯେନ୍ ମିଟଅପ୍ ତା ନାଇଁ ଆସିଲା, ସେ ଭାଇମାନେ ଯଦି ଆମର ଭିଡ଼ିଓ ଦେଖବା ଆସୁଛେ, ତ ନିହାତି ସେ ଭାଇମାନକେ ମୁଇଁ ଅନୁରୋଧ କରବି, ଆଗାମୀ ନେକ୍ସଟ ମିଟିଂ ତାନେ ଆସିକରି ଯୋଗ ଦେବାସ୍, ଆରି ଆମର କ୍ରିଏଟର ମିଟଅପ୍କେ ଏମିତି ଆଗେ ବଢ଼ାଇବାସ୍। କାଁ ନାଁ ଦେଲୁ ଆଜି ଏଇଟା? ଆଜି ଆମର ଯେନ୍ କ୍ରିଏଟର ମିଟଅପ୍ ଯେନ୍ କମିଟି ଗଠନ ହେଲା, ସେ କମିଟିର ନାଁ ହେଲା ଡିଜିଟାଲ କ୍ରିଏଟର ଆସୋସିଏସନ ନବରଙ୍ଗପୁର ବୋଲିକରି ଯେନ୍ କମିଟି ଗଠନ ହେଲା ଅଛି। ତ ଆଶା କରବୁ ଇ କମିଟି ଆଗକେ ମିଶା ଭଲ୍ ଚାଲସି, ଆର୍ ଇ ଅଧିକ ନୁ ଅଧିକ ମାତ୍ରାନେ କ୍ରିଏଟର ହେଉ, ସିଙ୍ଗର ହେଉ, କମେଡ଼ିଆନ ହେଉ, ଡାନ୍ସର ହେଉ, ଯେତ୍କି ବି ଡିଜିଟାଲ କ୍ରିଏଟରମାନେ ଅଛେ, ଇ ସଂଘନେ ଆସିକରି ଏକତ୍ରିତ ହେବା ବୋଲିକରି ମୋର ଆଶା ଆର୍ ବିଶ୍ୱାସ। ଧନ୍ୟବାଦ। ସମସ୍ତେ।